ମଞ୍ଚାସୀନ ମୋର୍ ବରିଷ୍ଠ ନେତୃମଣ୍ଡଳୀ ଏବଂ ମୋର୍ ସାମ୍ନାରେ ବସିଥିବା ମୋର୍ ଭାଇ ଭଉଣୀମାନେ, ଆଜି ଆମେ ଶ୍ରମିକ ଦିବସ ପାଳନ କରୁଛୁ। ଇ ଶ୍ରମିକ ଦିବସକେ ଆମେ କେନ୍ତା କରି ପାଇଛୁଁ, ଯେନ୍ଟା କି କୁଅଁର ଦାଦା ଆପଣମାନଙ୍କୁ କହିଛନ୍, କେନ୍ତା ହିସାବରେ ପାଇଛୁଁ, ଆର୍ ଯେନ୍ ଝଣ୍ଡାଟା ଧରିକରି ଆମେ ରାସ୍ତାରେ ଚାଲୁଛୁଁ ଆଉ କହୁଛୁଁ, ଇନକିଲାବ ଜିନ୍ଦାବାଦ। ଇ ଇନକିଲାବ ଜିନ୍ଦାବାଦ କହବାର୍ ସେ ଲାଲ ଝଣ୍ଡାକେ ଧରିକରି ଯେନ୍ ଆମେ ବାହାରିଛୁଁ, ଆମେ ଯେନ୍ ଶ୍ରମିକ ଶ୍ରେଣୀର ଲୋକମାନେ ଅଛୁଁ, ସେ ଲାଲ ଝଣ୍ଡାଟା ଯେନ୍ ହିସାବରେ ଆମେ ପାଇଛୁଁ, ଆଉ ଯେନ୍ତା କରି ପାଇଛୁଁ, ଆମେ ସେ ଜିନିଷଟାକେ ନାଇଁ ଭୁଲବାର କଥା। ଇ ଲାଲ ଝଣ୍ଡା ଯେନ୍ ଧରୁଛୁଁ ଆମେ, ଇ ଲାଲ ଝଣ୍ଡା ଖାଲି ରଙ୍ଗର ଝଣ୍ଡା ନୁହେଁ। ଆମର ଯେନ୍ ଶ୍ରମିକ ଭାଇମାନେ ଆମର ଲାଗି ଯେନ୍ ଲଢ଼େଇ କରିଥିଲେ, ଆଜି ମେ 1 ତାରିଖଟା ଯେନ୍ ଆମେ ଆଜି ଯେନ୍ ପାଇଛୁଁ, ଇ ଦିନକେ ଦେବାର୍ ଲାଗି ଲଢ଼େଇ କରି କରି ଯେନ୍ ଜୀବନ ଦେଇଥିଲେ, ତାକର୍ ରକ୍ତରେ ବନା ଇ ଲାଲ ଝଣ୍ଡା ଆଜି ଧରି କରି ଆମେ ଇ ରାସ୍ତାନ ଯାଉଛୁଁ ଆର୍ କହୁଛୁଁ, ଇନକିଲାବ ଜିନ୍ଦାବାଦ।